ଏନ୍ତା ଗୁଟେ ହିଡେନ୍ କଣ୍ଡିସନ, ଯେନ୍ଟା କି ଛୁଆମାନକେ ଭିତରୁ ଭିତରୁ ବରବାଦ କରି ଦଉଛେ, ଲେକିନ ପେରେଣ୍ଟସ୍ ମାନେ ଇ ଜିନିଷ କେ ବୁଝି ନି ପାରନ୍। ଗୁଟେ ପିଲାଟେ ତିନି ବେଲିଆ ଖାନା ଖାଉଛେ, ତାର ପେଟ ବି ପୁରୁଛେ, ଲେକିନ କେଁ ଯେ ତାର ଶରୀରଟା ଧୀରେ ଧୀରେ ଦୁର୍ବଳ ହେଇଯାଉଛେ। ଯଦି ଆପଣଙ୍କର ଘରର କେନ୍ସି ବି ପିଲାକେ ଇ ଚାରଟା ଜିନିଷ, ଯେନ୍ତା କି ସେ ସବୁବେଲେ ଥକି ଯାଉଛେ, ବାର ବାର ତାହାକେ ଥଣ୍ଡା ୟା ଜର ହଉଛେ, ପଢ଼ାରେ କନସେନ୍ଟ୍ରେସନ ହେଇ ନି ପାରବାର ଆଉ ହାଇଟ୍ ଭଲସେ ନି ବଢ଼ବାର, ତ ଇ ଜିନିଷ କେ ବିଲକୁଲ ବି ଇଗ୍ନୋର ନାଇଁ କରୁନ୍। ବହୁତ ସାରା ଛୁଆ ବାହାରୁ ତ ମୋଟା ତାଗଡ଼ା ଦିଶୁଥିସନ୍, ଲେକିନ ତାକର ବଡି ଭିତରେ ଏସେନ୍ସିଆଲ ଭିଟାମିନ ଆଉ ମିନେରାଲ, ଯେନ୍ତା କି ଆଇରନ୍, ଆୟୋଡିନ, ଜିଙ୍କ ଆଉ ଭିଟାମିନ ଏ ବହୁତ କମ୍ ମାତ୍ରାରେ ଥିସି। ଆଉ ଇ ଜିନିଷ କେ ଏକା କୁହା ହେସି ହିଡେନ୍ ମାଲ ନ୍ୟୁଟ୍ରିସନ ବୋଲି। ଇତାର କାରଣ ହଉଛେ ଛୁଆମାନେ ଚିପ୍ସ, ନୁଡଲ୍ସ, କୋଲ୍ଡ ଡ୍ରିଙ୍କସ ଆଉ ଜଙ୍କ ଫୁଡ କେ ବେଶୀ ଖାଇ ବସୁଛନ୍, ଲେକିନ ହେଲ୍ଦି ଆଉ ନ୍ୟୁଟ୍ରିସିୟସ ଫୁଡ ମାନକେ ଇଗ୍ନୋର କରି ଦଉଛନ୍। ଛୁଆକେ ପେଟ ପୂର୍ଣ୍ଣ ଖାଲି ନି ଖୁଅ, ସେତାକେ ପୋଷଣରେ ଭରପୁର ଖାନା ଖୁଅ। ଖାନା ଯେନ୍ତା କି ଅଣ୍ଡା, ମାଛ, ଗୁରସ, କଦଲୀ, ଗାଜର ଆଉ ବି ଏନ୍ତା 15ଟା ଫୁଡ ର ଲିଷ୍ଟ ମୁଇଁ ତୁମର ଲାଗି ବନେଇ ଦେଇଛେ, ଯେନ୍ଟା କି ତୁମର ଛୁଆକେ ମାଲ ନ୍ୟୁଟ୍ରିସନ ରୁ ବଞ୍ଚାବା। ତ ସେଟାକେ ପେବାର ଲାଗି ମତେ ଫଲୋ କରି କରି କମେଣ୍ଟ କରିଦିଅ ଫୁଡ ବୋଲି, ମୁଇଁ ପର୍ସନାଲି ତାର ଚାରଟା ତୁମର DM କେ ପଠେଇଦେମି। ଆଉ ଇ ଭିଡିଓଟା ତୁମର ସବୁ ଫ୍ୟାମିଲି ମେମ୍ବର ମାନକୁ ସେୟାର କରିଦିଅ, ଯେନ୍ତା କି ସେମାନେ ବି ତାର ବାବଦରେ ଜାନିଥଉନ୍।